Hello guys, welcome back to my YouTube channel Tushar Vlogs. ତ ଗାଇସ୍, ହ୍ୟାପି ନ୍ୟୁ ଇୟର୍। ଆଜି ଆମେ ଦେଖ ସାଙ୍ଗମାନଙ୍କର ସାଙ୍ଗେ, ଆମର 10th ପିଲାଙ୍କର ସାଙ୍ଗେ ଏଇଟା ଭୁଜି କରି ଯାଉଛୁ। ସବୁ ପିଲାମାନେ ପଲେଇ ଆଇଲେନ, ରାଜ ବି ତାର ସେଟଅପ୍ ବକ୍ସ ପୁରା ରେଡି କରିଦେଲାନ। ଆଉ ଇଟା ଗୁଟେ ପାର୍ଟନର ମେଟ୍ରିକ ମାନେ ଛୁଆ ସାଙ୍ଗେ ଗୁଟେ ପଢୁଥିଲେ, ତାଙ୍କର ନାଇଁ ଭେଟ ପଡ଼ି, ଆଜି ଭେଟ ପଡ଼ିଛୁ। ଆଉ ସବୁ ଏନ୍ତା ପିଲାମାନେ ବାହାରିଲେନ। Back camera. ଆମେ ଏବେ ନଦୀ ଭିତରକେ ଯିବା ରେଡି ଅଛୁ। ଇନେ ଚନ୍ଦନ, ରାକେଶ, ଆକାଶ ବାବୁ, ରାଜେଶ ବାବୁ, ସବୁ ବାବୁମାନେ ମେରା ଠେଙ୍ଗା କେଡ଼ା ଧରିକି ବାହାରିଲେନ। ତ ନଦୀ ଭିତରକେ ଯିମା। ତ ଗାଇସ୍, ଏବେ ଅମିତ ପାର୍ଟନର। ବନ୍ଧ ବେଳା ମାନେ ଯିମା ଆମେ ନଦୀକେ। ଦେଇଛନ୍ ଦେଖ। ଆର୍ ଚନ୍ଦନ ବାବୁ କାଁ ଧରିଛ ତୁମେ? ବାଲ୍ଟି। ଇଆଡ଼େ ସାଗର ବାବୁ ଧରିଛନ୍ ମେଢା। ରେଡି ହେଇଗଲେନ ପୁରା। ରନ୍ଧନିଆ ପପୁନ ମହଲା। ପପୁନ, ଟିକେ କାଁ କହିଦେ ଟିକେ ଭିଡିଓରେ। କାଁ ଟିକେ କହ, ଆଜି ଭୁଜି କେନ୍ତା ହେବା? ଆଜି ରନ୍ଧା କଣ୍ଟାକ୍ଟ ହେଲେ ମତେ ଡାକ ଭଲ। Yes, Yes, Yes. ଆଉ ଏଇଟା ଆମର ବାହୁବଲି, ବାହୁବଲି ସଭାପତି। ବାହୁବଲି, ଏଇଟା ବାହୁବଲି କାଁ ଏଇଟା? ତୁମେ ଗ୍ୟାସ୍ ନେବ ଆଜି ଗ୍ୟାସ୍? ରେଡି? ଦେଖି, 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 ଦେଖି। Oh my God, very, very. ତ ଗାଇସ୍, ଇଟା ଦେଖ, ଆମେ ଡଙ୍ଗାରେ ଏପଟୁ ସେପଟକେ ଯିମୁ। ତୁମର ରାଜ ଭାଇ ନଉଛେ ଏପଟୁ ସେପଟକେ, ତ କଣ୍ଟିନ୍ୟୁ ଦେଖ ଭିଡିଓ। ଆମେ ସେପଟୁ ଡଙ୍ଗାରେ ପାରି ହେଇକି ଏପଟକେ ପଲେଇ ଆଇଲୁ। ଆର୍ ଆମର ପ୍ରିପାରେସନ୍ ଚାଲଲାନ, ପକୋଡ଼ା ଫକୋଡ଼ା ସବୁ କରମୁ ଆଉ। ହେଲା ହୋ। ଦୁହି ଲୋକଟା ଅଛି। ଦେଖ, ଟେକା ତ। ପାନି ଏଦେ ଇନେ ଗାଧମୁ। ଦେଖ, ଦେଖ। କେଉଁ ରେଡ଼ି ତ? ରେଡ଼ି, ଚାଲ। ଗାମଛା ବେଟ, ଗାମଛା ବେଟ। ଖାଉଛୁଁ ଗାଇସ୍, ଏବେ ନଚା ଡେଗା ସବୁ ସଇଲା, ଏବେ ଖିଆ ପିଆ ଟିକେ କର୍ମା। କାଣା ଆଇଟମ୍ ହେଇଛେ ସବୁ ଦେଖବେ। ଆଜି କେତେ ଯାକ ଉଠବା? ତାହେଲେ ଖାଇଦବ? କାଁ କେତେ ହେଲେ ଖାଇବ? ଡୋଲା ଡୋଲା ଭାତ ଖାଇଦେବି। ମାଇ ଗଡ୍, ଚିକେନଟା ଭଲ୍ ହେଇଛେ। ଭାତ, ଖଟା, ଆଉ ଏଇଟା ସାଲାଡ। ଦେଖ, ଏନ୍ତା ପାନି ହେଇଛେ ପୁରା ଖିରି ବାଗି। ଆଉ ଏଇଟା ଚିକେନ, ଚନ୍ଦନ ବାବୁ ଏଇଟା ମାଟୁଛନ୍, ଆଗେ ପାପଡ଼, ଏନ୍ତା ଆଇଟମ୍ ସବୁ ହେଇଛେ। ବାଣ୍ଟି ସାରୁନ୍ ହୋ, ବାଣ୍ଟି ସାରୁନ୍। ଦେଖାବ କାଣା ଦେଖୁଛି? ତ ଗାଇସ୍, ଆମର ଭୁଜି ଭୁଜା ସଇଲା ସବୁ, ଆଉ ଭିଡ଼ିଓ ବହୁତ ମସ୍ତ ହେଇଛେ। ଭିଡ଼ିଓ ଲାଷ୍ଟରୁ ଫାଷ୍ଟ ତକ୍ ଦେଖବ, ଆଉ କେନ୍ତା ଲାଗଲା ସବୁ କମେଣ୍ଟ କରବ। ତ ଯଦି ଭିଡ଼ିଓ ଭଲ୍ ଲାଗିଥିବା, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବ। ଆଜି ଭିଡ଼ିଓ ଇନେ।